ସାବିତ୍ରୀ ବ୍ରତ କରବେ ମହାଜନ ଏନ୍, ଆରୁ ଝାର୍ ଡଗରେ ବୁଲସି ମୁଇଁ। ଆଚ୍ଛା। ଆଚ୍ଛା ନି ସେ କଚ୍ଚା ହେ। ତ ହେଲୋ ଦାଦା ଭାଇ ନାନୀ ମାନେ, କେନ୍ତା ଅଛ? ଇ ବ୍ଲଗ ଦେଖିକରି ଏନ୍ଜୟ କରବ। ସକାଲ ସକାଲ ଉଠସି ଯେତେବେଲେ ସୁପ୍ରଭାତ ଆପଣ ମାନକେ ଦିଲସେ। ସକାଲୁ ଉଠିକରି କେନେ ଯାଉଛେ ବଲୁଛ କେଁ? ଆଜି ପରେ ଥିସି ସାବିତ୍ରୀ ଅମାବାସ୍ୟା, ତ ସେଥିପାଇଁ ଯାଉଥିସି ଆମର ଚୁଆଁ ଶାଲକେ ଫୁଲ ତୋଲି। ଆସିକରି ସବୁ ଫୁଲକେ ତୋଲି ନେସି। ପଛେ ଆସବା ଲୋକର ଭାଗ ନେ କିଛି ନେଇ ଥେ ନା। ଫୁଲ ତୋଲି କରି ଚୁଟି ମୁଇଁ ଯେସୁଁ ଗାଧି। ଗାଧି ଯାଇ ଆସିକରି ଇ ଖରା ନେ କେନେ ଆସିଛେ ବଲୁଛ କେଁ? ଇ ଧୂପ୍ ଝାର୍ ଆଣି ଆସିଛେଁ ବୋ। ଆଜି ପରେ ପୂଜା ଏ, ସବୁ କାମ ତ ମୋର୍ ଉପରେ ପଡ଼ିଛେ। ଆରୁ ବିନା ମେହନତ ରେ ବି ଝାଲ ମୁଡ ଘସରି ଯାଉଥିସି। ଏତେ ଖରା ଯେ ଏବେ ଠାରୁ। ସାବିତ୍ରୀ ବ୍ରତ କରବା ଲୋକ୍ କରବେ। ଆରୁ ଇଆଡ଼େ ଖରା ନେ ଯେ ଝାର୍ ଘିଚି ବୁଲୁଛେଁ ମୁଇଁ। ଝାର୍ ନି କର ଆସଲା ବେଲେ ଦେଖସି ଯେ ଆମ୍ ବୁଢ଼ା ଦାଦା ଆମ୍ କାଟୁଥିସି। ଆରୁ ଆଇକେ ବି ଟିକେ ଦେଖ ତାଙ୍କର୍ ଜେନେରେସନ ର ବେଷ୍ଟ କପୁଲ କେ। ତ ସେଠାରୁ ଏସି ମୁଇଁ। ତ ସବୁ କାମ କେ ରେଡି କରି ଦିଚତ୍ ନା, ବାକି ବଚଲା ଇ ଧୂପ୍ ଝାର୍। ହେତକି କାମ କଲା କେ ମକେ ମିଲସି ଫୁଲାଲା ମୁଙ୍ଗ ଦାଏଲ। ଖେସି ଯେ ଟିକେ ବେଷ୍ଟ ଲାଗ୍ସି। ଖାଇ ଖୁଆ କରି କାମରେ ଲାଗି ପଡସି। ଇ ଧୂପ୍ ଝାର୍ କେ ସଫା ସୁତରା କରି କରି 21ଟା କେ ଗୋଟେ ବିଡ଼ା କରସି। ଏନ୍ତା କରି କରି 21 ବିଡ଼ା କରସି। ଇ ବ୍ରତ ମୋର୍ ମହାଜନ ଏନ୍ ର ପ୍ରଥମ, ସେଥିପାଇଁ ତାଙ୍କର୍ କାମରେ ମୁଇଁ ହାତ ବଟେଇ ଦେଉଥିସି। ମିଲମା ପରବର୍ତ୍ତୀ ବ୍ଲଗ ରେ। ଜୟ ଜଗନ୍ନାଥ।